ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ସକାଲୁ ସକାଲୁ ଯେତେବେଲେ ମୁଇଁ ଗାଧି ପାଧି କରି ଆମର୍ ପୂଜା ଘରକେ ଆଏସି, ତ ପୂଜା ଘରର ହାଲତ କିଛି ଏନ୍ତା ହେଇଥିସି, ଆପଣମାନେ ଦେଖବେ। ଫୁଲ୍ ଫୁଲା ସବୁ ବିକ୍ରି କରିଥିସି, ମହାପ୍ରଭୁଙ୍କର ମୟୂର ପଙ୍ଖ ବି ବିକ୍ରି କରିଥିସି, ଆର୍ ପ୍ରସାଦଟା କେଭେ ବି ଆମର୍ ଥାଲିରେ ନାଇଁ ରହେ। ସବୁଦିନ ଚାଟିମାନେ ସେଟା ଖାଇ ଦେଇଥିସନ୍। ଆର୍ ମୁଇଁ ଭାବସି କି ଇଟା ମହାପ୍ରଭୁଙ୍କର ଗୁଟେ ମାନେ ସେଟା ଏ, ଚାଟିମାନେ ହିଁ ମହାପ୍ରଭୁ, ମାନେ ମହାପ୍ରଭୁ ହିସାବେ ଚାଟିମାନେ ହିଁ ଆସିକିନା ସବୁ କିଛି ଖାଏସନ୍। ତ ମତେ ବହୁତ ଖୁସ୍ ଲାଗ୍ସି। ଆରୁ ଇଟା ସବୁଦିନର୍ କଥା ଏ, ଆଜିରର୍ କଥା ବୋଲି ନୁହେଁ ସେ, ସବୁଦିନ ହିଁ ଆମର୍ଟା ଏନ୍ତା ହେସି, ବେଲସୁ ଏ, କେଭେ ପ୍ରସାଦ ନାଇଁ ଥାଏ। ତ ତାର୍ ପରେ ଫେର୍ ମୁଇଁ ଟିକେ ଆସ୍ଲି ଏଇଟା ରନ୍ଧାବଢ଼ା କରବାର୍ ଲାଗି, ଆର୍ ଦେଖଲି କି ମୋର୍ ଫେସ୍ ଟିକେ ଗ୍ଲୋ କରୁଛେ, ସାୟଦ୍ ମତେ ହେନ୍ତା ଲାଗୁଛେ କି କେନ୍ତା ଯେ ମୁଇଁ ନାଇଁ ଜାନି, ବାକି ମତେ ଟିକେ ହେନ୍ତା ଲାଗଲା, ତ ମୁଇଁ ଇଟା ଉଷ ଧଉଛେଁ। ତାର୍ ପରେ ମୁଇଁ ପେନ୍ ପୁନା ବସେଇକିନା ଉପରକେ ଟିକେ ଗଲି ରିଲ୍ସ ବନାବାର୍ ଲାଗି, କାଁ କରିନା ସବୁଥିକେ ଟାଇମ୍ ଦେବାର୍ ଲାଗି ପଡ଼୍ସି, ସର୍ଟସ୍ ଭିଡ଼ିଓ ମାନଙ୍କୁ, ରିଲ୍ସ ମାନଙ୍କୁ। ତ ଆପଣମାନେ ବି ମୋର୍ ଇନଷ୍ଟାଗ୍ରାମକେ ଯାଇକରି ମତେ ଫଲୋ କରୁନ୍। ଗାଏସ୍, ଇଟା ଦେଖ କେତେ ସଫା କରିଛେ ଇଟା ମୋର୍ ଭାଇ ସବୁ। ଇଆଡ଼କେ ଟିକେ ଦେଖ, କେନ୍ତା ଦିଶୁଛୁ ଟିକେ ଦେଖ, ଦେଖମି ଖାଲି। ଇଟା ସବୁ ଇହାଦେ ସଫା ସୁଫି ଚାଲିଥିଲା, ସବୁ ଆଡ଼େ ମଇଲା ହେଇଥିଲା ଯେ ଇଟା ସଫା କରା ହେଇଛେ ଆମର୍ ବାରିଆଡ଼୍, ଦେଖି ପାରୁଥିବେ। ଆମର୍ ଦେଶୀ ପିଲା ଇଟା କବାର୍ କରଛେ। କେନ୍ତା କାମ୍ ଚାଲିଛେ ଦେଖ। କେତେବେଲେ ବି କିନି ମୋର୍ ବ୍ଲଗ୍ରେ ତାର୍ ମୁହଁ ନି ଦେଖେ। ମାରବା ମତେ, ମୁଇଁ ଭିଡ଼ିଓ ନାଇଁ ବନେ। ସୋ, ମୁଇଁ ତାନୁ ଟିକେ ଲାଗୁଥିଲି, ତେଥିରୁ ମୁଇଁ ପଲେଇ ଆସ୍ଲି ଆମର୍ ରନ୍ଧା ଘରକି। ଇଆଡ଼େ ମୋର୍ ପେନ୍ ବି ଫୁଟି ଯାଇଥିଲାନ, ତ ଇଟା ମୁଇଁ ଚାଉଲ୍ ଲଗଉଥିଲି। ତ ଭାତ୍ ଭୁତି ହେଇଗଲା କି ତେଥିରୁ ଦାଦା ଆନିଥିଲେ କର୍ଲା, ଆଉ କହୁଥିଲେ କି ଭାଜି ଦେବୁ ବୋଲିକରି, ଦିନକର୍ ଆଗରୁ ଆନିଥିଲେ, ଲେକିନ୍ ମୁଇଁ ଖରାପ୍ ହେଇଯିବା ବୋଲିକରି ହେଦିନେ ହିଁ ରାନ୍ଧ୍ମି ବୋଲୁଥିଲି, ଲେକିନ୍ ବେଶୀ ତୁନ୍ ହେଇଯିବା ବୋଲିକରି ଫେର୍ ନାଇଁ ରାନ୍ଧ୍ଲି। ଆରୁ ଆରେ ଦିନେ ଇଟା କର୍ଲାକେ କାଟୁଛେଁ ସବୁ କିଛି। ଦାଦା ଆନିଥିଲେ ଖାଇବାର୍ ଲାଗି, ଆର୍ କର୍ଲା ମୋର୍ ଫେଭରେଟ୍ ଏ, ମତେ ବହୁତ ଭଲ୍ ଲାଗ୍ସି। ସୋ, ଫାର୍ଷ୍ଟ ଟାଇମ୍ ମୁଇଁ ଇଟା ବଡ଼୍ ମାଛ ରାନ୍ଧବାର୍ ଲାଗି ଯାଉଛେଁ। ମାନେ ଆଗରୁ ବି ତ ରାନ୍ଧିଥିଲି, ବାକି ମା ଛାନି ନଉଥିଲେ, ସବୁ କରି ନଉଥିଲେ, ମସଲା ମସଲି ବାଟି ନଉଥିଲେ, ତେଥିରୁ ନେଇ ମୁଇଁ ଖାଲି ରାନ୍ଧୁଥିଲି, ହେତ୍କି ଏ। ବାକି ଆଜି ପୁରା ମସଲା ବାଟ୍ମି, ସବୁ କିଛି ଯେନ୍ତା ପ୍ରୋସେସ୍ରେ ରାନ୍ଧସନ୍ କିନି ପୁରା ହେନ୍ତେ ହିଁ ରାନ୍ଧ୍ମି। ତ ଆପଣମାନେ ବି ଦେଖୁନ୍ କେନ୍ତା କେନ୍ତା ରାନ୍ଧୁଛେ କାଣା ଯେ। ତ ଇଟା ସବୁ ଇଆଡ଼େ ସିଆଡ଼େ ପକା ହେଇଥିଲା, ମାନେ ଖୁରିକିନା, ତ ଇଟା ମୁଇଁ ସବୁ ସଲକଉଛେଁ। ଆଉ ଝୁରିକେ କେନ୍ତା ଭାଜସନ୍ କାଣା ଯେ ମୁଇଁ କିଛି ନାଇଁ ଜାନିଥି, ବାକି ମା କେତେ ଥର କରିଥିଲେ, ତ ତାକର୍ଟା ଦେଖିଥିଲି, ତ ଇଟା ମୁଇଁ କରୁଛେଁ। ତ ଚାଲୁନ୍ ଦେଖମା କି ମୁଇଁ କେନ୍ତା ରାନ୍ଧୁଛେଁ ଯେ, ଆର୍ କେତେ ନାଟକ୍ କରି କରି ରାନ୍ଧୁଛେଁ ଯେ। ଆର୍ ଫାର୍ଷ୍ଟ ଟାଇମ୍ ଏ, ଆଉ ଆଗରୁ ଥରେ ଯେନ୍ ରାନ୍ଧିଥିଲି, ମୋର୍ ହାତ୍କେ ତେଲ୍ ଛିଚିରି ଯାଇଥିଲା, ତ ମା ମନା କରୁଥିଲେ କି ନାଇଁ କର୍, ମୁଇଁ କରିଦେମି ବୋଲିକରି, ଲେକିନ୍ ମୁଇଁ ନାଇଁ ମାନଲି, ଯେନ୍ତା ହେଲେ ହେବା, ମୁଇଁ କର୍ମି ନ ଆଜି ବୋଲିକରି କହେଲି। ଆଉ ଏକ୍ଚୁଆଲି ସତ୍ କଥାଟେ କହେମି, ଦୁଇ ତିନ୍ ଥର୍ ମୋର୍ ହାତ୍କେ ତେଲ୍ ଛିଚିରି ଗଲାନ, ସେଥିର୍ ଲାଗି କିନି ମତେ ଏନ୍ତା ଛନା ଫନା ଏଥିରେ ଟିକେ କେଥିନି ଡର୍ ଲାଗ୍ସି, ତେଲ୍କେ ତ ବେଶୀ କରି ଡର୍ ଲାଗ୍ସି। ତ ଇଟା ମୁଇଁ ବହୁତ୍ ଉଷ ଧଉଥିଲି କି ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ପୁରା ମାନେ ପୁରା ଯେନ୍ତା ପ୍ରୋସେସ୍ରେ ରନ୍ଧା ହେସି ଏନ୍ତା ରାନ୍ଧ୍ମି ବୋଲିକରି। ମତେ କେଥିନି ଉଷ ଲାଗ୍ସି, କିଛି ଗୁଟେ ନୂଆ ନିଜର୍ ଯେନ୍ଟା ନାଇଁ କରିଥିବ କେବେ ସେ ଜିନିଷ୍ କଲେ ମତେ ବହୁତ୍ ଭଲ୍ ଲାଗ୍ସି। ତ ତାର୍ ପରେ ଇଟା ଦେଖ ମୁଇଁ ଛାନୁଛେଁ କିଛି ଇ ଟାଇପ୍ରେ। ତ ଆଜିର୍ ଦିନଟା ମୁଇଁ ବହୁତ୍ ସୁରଗର୍ମି, କାଁ କରି ବେଲେ ଫାର୍ଷ୍ଟ ଟାଇମ୍ ମୁଇଁ ରାନ୍ଧିଛେଁ ନା ପୁରା ପ୍ରୋସେସ୍ରେ ଝୁରି। ତ ଇଟା ଫେର୍ ଆସିଥିଲା ମା'ର୍ ପାର୍ସଲ୍, ଯେନ୍ଟା କି ଇ ଶାଢ଼ୀ ତାକର୍ ମୋବାଇଲ୍ରେ ପଡ଼ିଥିଲା 380 ଟଙ୍କା, ଲେକିନ୍ ଯେତେବେଲେ ମୁଇଁ ମୋର୍ ମୋବାଇଲ୍ରେ ମଗେଇଥିଲି କିନି 470 କେତେ ଗୁଟେ ପଡ଼ିଥିଲା। ତ ଫାର୍ଷ୍ଟ ଯେନ୍ ମଗେଇଥିଲି କିନି ହେଟା ମୁଇଁ ମୋର୍ ମାଉସୀକେ ଦେଇଦେଲି, ଆର୍ ଇଟା ସେକେଣ୍ଡ ଟାଇମ୍ ମା'ର୍ ମୋବାଇଲ୍ରେ ମଗା ହେଇଥିଲା, ତ 380 ଟଙ୍କା ପଡ଼ଲା। ତ ଫିଲହାଲ୍ ଇଟା ମୁଇଁ ମାନେ ମସଲା କଷୁଛେଁ, ଆର୍ ଦେଖିପାରବେ, କିଚେନ୍ର ହାଲତ୍ କିଛି ଏନ୍ତା ଅଛେ, ସବୁ ପଛେ ସକେଲମି ନ ବଲସି। ଆଉ ଇଟା ମୋର୍ ରନ୍ଧାବଢ଼ା ଚାଲିଛେ। ଆଉ ଆପଣମାନେ କେନ୍ତା କରି ମାଛକେ ରାନ୍ଧସନ୍ ଯେ କମେଣ୍ଟରେ ବତାବେ। ଆଉ ଇଟା ମୁଇଁ ଯେନ୍ କହୁଥିଲି ତେଲ୍ ଛିଚିରିଛେ ବୋଲିକରି, ତ ହେଟା ମୁଇଁ ଦେଖଉଥିଲି, ହାତେ ଟିକେ ଫୁଲା ଆସିଯାଇଛେ, ଆଉ ମୋର୍ କପାଲେ ବି ଟିକେ ଆଇଛେ। ବହୁତ ଗୌର୍ ସେ ଦେଖଲେ ଜନା ଯାଏସି ହେନ୍ତା ଟିକେ ଆଇଛେ ବୋଲି। ଆଉ ମତେ ତ ସବୁଥିରୁ ଇଥିରର୍ ବେଷ୍ଟ ପାର୍ଟ କାଣା ଲାଗ୍ସି କହ ତ, ମସଲା କଷବାର୍ଟା। ଆଉ ମତେ ବହୁତ ଭଲ୍ ଲାଗ୍ସି, କେନ୍ତା ସେଥିରର୍ ସ୍ମେଲ୍, ଓ ମାଇ ଗଡ୍, ସ୍ମେଲ୍ ଶୁଙ୍ଘି କରି କିନି ଖାଇଦେମି ସବୁ ବଲବ। ତ ଇଟା ମୋର୍ ହେଇଯାଇଥିଲାନ ଫିଲହାଲ ମାଛ ତୁନ୍। ସୋ ଇଟା ହଉଛେ ପୁଟା, ଆପଣମାନେ ଖାଏସନ୍ କି ନି କିଜାନେ, ବାକି ମୋର୍ ତ ଫେଭରେଟ୍ ଏ ରେ ଭାଇ, ମୁଇଁ ବହୁତ ଖାଏସି ପୁରା। ସୋ କେନ୍ତା ରାନ୍ଧସି ଯେ ମୁଇଁ ବତେଇ ଦଉଛେଁ। ଫାର୍ଷ୍ଟ ମୁଇଁ ତେଲ୍ ଟିକେ ଦେଇ ଦେସି, ତେଥିରୁ ସୁରସୋ ମିର୍ଚା ଦେଇ ଦେସି, ଆଉ ତେଥିରୁ ସେଟାକେ ଦେଇ ନେସି, ଆଉ ଯେତେ ମାନେ ପୁଟାକେ ଦେଇ ନେସି, ଆରୁ ଭାଜି ଦେସି, ଭାଜି ଦେସି ଟିକେ। ତେଥିରୁ ଟିକେ ଗଲା କି ମସଲା ଦେଇ ନେସି। ଯଦି ପାତଲଘଟା ଦେବାର୍ ଥିବା ବେଲେ ଆପଣମାନେ ପାତଲଘଟା ବି ଦେଇପାରନ୍। ତ ଟିକେ କମ୍ କରିକିନା ବନେ ବେଲ୍ ତକ୍ ଘାଏ ଗଲା, ଘାଏ ଗଲା କରି କରି ଘାଟି ନେସି। ଆଉ ଟିକେ ପୁଡ଼ପୁଡ଼ା ପୁଡ଼ପୁଡ଼ା ଟାଇପ୍‌ର ହେଇଗଲେ ଓହ୍ଲେଇ ଆନବ, ପୁରା ବହୁତ ହି ଭଲ୍ ଲାଗ୍ସି ହେଲା। ମୋର୍ ତ ଫେଭରେଟ୍ ଏ, ଆରୁ ମୁଇଁ ତ ବହୁତ ଖାଏସି। ସୋ ରନ୍ଧା ରନ୍ଧି ସରଲା କି ମୁଇଁ ବାସି ଖାଏବାର୍ ଲାଗି ମୋର୍ ଇଚ୍ଛା ହେଲା, ତ ମୁଇଁ ଇଟା ବାସି ଖାଉଛେଁ। ସୋ ଯେନ୍ତା ଖାନା ପିନା ସରଲା, ମୁଇଁ ସବୁ ଖୁରିକିନା ମାଜି ମୁଜା ଦେଲି, ଆରୁ ଇଟା ଆସିଥିଲି ମୁଇଁ ଉପର୍ ଆଡ଼କେ। ତ ଦେଖଲି କି ବାଦଲ ପୁରା ବହୁତ ଜୋର୍ ସେ କରୁଛେ, ଆରୁ ଗୁଟେ ସାଇଡ୍ ବାଦଲ କରଛେ, ଆରୁ ଗୁଟେ ସାଇଡ୍ ବାଦଲ ନାଇଁ କରବା। ଆର୍ ଯେନ୍ତା କି ମୁଇଁ ତମକୁ ମାନଙ୍କୁ ବତଉଛେଁ କି ସବୁ ବ୍ଲଗ୍‌ରେ ଆମର୍ ଇଆଡ଼େ ବର୍ଷା ନାଇଁ ହେବା, ସରି, ଖରା ନାଇଁ ହେବାର୍ ବୋଲିକରି, ଆର୍ ବର୍ଷା ବହୁତ ହଉଛେ। କାଣା କହେମି ବର୍ଷାର କଥା, ଆର୍ ମୌସମ ଘାଏ ଘାଏ ଏତ୍କି ଭଲ୍ କରିଦଉଛେ ଯେ କାଣା ମନ୍ ପୁରା ଖୁସ୍ ହେଇଯିବା, ଆର୍ କାଣା କହେମି। ଗାଏସ୍, ଇଟା ହଉଛେ ସନ୍ଧ୍ୟା ଟାଇମ୍, ଆଉ ଇହାଦେ ବଜଲାନ 6:35 ହେଇଛେ। ସୋ ଫିଲହାଲ ରନ୍ଧା ବଢ଼ାଟା ମୋର୍ ଅଧା ସରିଛେ, ମାନେ ଭାତ୍ ହେଇଛେ ଆଉ ଦାଏଲ୍‌ଟା ମୁଇଁ ବସେଇଛେଁ। ତେଥିରୁ ଝୁରି ପାତଲ୍ ଟିକେ କରିଦେମି ବୋଲିକରି ଭାବିଲି। ବଡ଼୍ ଝୁରି ନାଇଁ, ସାନ୍ ଝୁରି। ଝୁରି ବେଲେ ବୁଝି ପାରୁଥିବେ, ମାଛ ବେଲେ ବଡ଼୍‌ଟା, ଝୁରି ବେଲେ ସାନ୍‌ଟା। ସୋ ଫିଲହାଲ ରନ୍ଧା ବଢ଼ାଟା ଚାଲୁଛେ, ଆଉ ବାପା ନାଇନ, କାହିଁ ଯାଇଛନ୍, ଭାଇ ବି ନାଇନ, ଆର୍ ମା ତଲେ ଅଛେ, ଆର୍ ଫିଲହାଲ ମୁଇଁ ଉପରେ ଏକଲା ଅଛେଁ। ସୋ ଦେଖୁନ୍ କାଣା କାଣା କରୁଛେଁ ମୁଇଁ ଯେ। I Hope କି ବ୍ଲଗ୍ ମାନେ ଆପଣମାନଙ୍କୁ ଭଲ୍ ଲାଗୁଛେ ସାୟଦ୍। ଆଉ ଟିକେ ପ୍ୟାର୍ ଦିଅ, ଆଉ ଟିକେ ମୁଇଁ ଏନକରେଜ୍ ହେମି, ଆଉ ଟିକେ ଭଲ୍ ଭଲ୍ ଭିଡ଼ିଓ ଆନମି। ସୋ ଗାଏସ୍, ଇଟା ଥିଲା ଆମର୍ ରାତିରର୍ ଖାନା, ଆପଣମାନେ ବି ଦେଖିପାରବେ। ଆରୁ ସମସ୍ତେ ଇଟା ବସିକିନା ଆମେ ଆରାମସେ କଥାବାର୍ତ୍ତା ହେଇକିନା ଖାଏସୁଁ। ତାର୍ ପରେ ମୁଇଁ ସବୁ ମଜା ଫଜା କଲି, ଆଉ ଇଟା ଆସ୍ଲି, ଆଉ ମୁହୁଁ ଟିକେ ଧୁଇସି। ଡେଲି ଏ ମୋର୍ ରୁଟିନ୍‌ରେ ଅଛେ ସେଟା। ମୁଇଁ ମୁହୁଁ ଧୁଇକିନା ଶୁଇସି, ନାଇଁ ତ ମତେ ଝୁମରା ନାଇଁ ଲାଗେ। ତ I Hope କି ମୋର୍ ଭିଡ଼ିଓ ମାନେ ଆପଣମାନଙ୍କୁ ବହୁତ ହି ଭଲ୍ ଲାଗୁଛେ। ତ thank you.